Hi, hello friends, good morning, ଜୁହାର। କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ଆଉ ଆମେ ବି ଭଲ୍ ନେ ଅଛୁଁ। ଆଉ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ସାରା ସ୍ୱାଗତ। ଆଉ ଇଟା ଦେଖୁନ୍, ସକାଲୁ ସକାଲୁ ଇଟା ମୁଇଁ ରେଡ଼ି ହେଇଗଲିନ। ଆଏଜ୍ କାଁ ହେଲା ଯେ କି ସୁଦଶା ବ୍ରତ ଗୁରୁବାର ପଡ଼ିଛେ। ଆଉ ସୁଦଶା ବ୍ରତ ସବୁବେଲେ ଗୁରୁବାର ଦିନ ହିଁ ପଡ଼୍ସି। ଆଉ ଇଟା ଦେଖୁନ୍, ସକାଲୁ ଗାଧିକରି ମୁଇଁ ରେଡ଼ି ହେଇଯାଇଛେନ। ଆଉ ଇଟା ଅଧା ପୂଜା ପାଠ କରବାର୍ ଲାଗି କିନି ଫିର୍ ସବୁ କରି ପକାଲିନ। ଆଉ ଇଆଡ଼େ ଦେଖୁନ୍, ତୁଲସୀ ଚଉରାନେ ଇଟା ପୂଜା କରିଦେଇଛେଁ। ଆଉ ଝୁଣ୍ଟି ଗୁଡ଼ାକ କାଟିଛେଁ, ଛୋଟ୍ ଛୋଟ୍ ଝୁଣ୍ଟି କାଟି ଦେଇଛେଁ ଏଥର। ଆଉ ସକାଲେ ସବୁ କାଟଲି, ଆଉ କାଲିନୁ ନି କାଟି ମୁଇଁ, କାଲି କାକିନି ଖୁବଟେ ଆମର୍ କାମ୍ ଲାଗଲା, ଆଉ ଭୋଜି ଗୁଟେ ବି ଥିଲା, ତାର୍ ଲାଗି କିନି ସବୁ ସଫା ସୁତରା ଖୁବଟେ କରି ଲାଗଲା। ଆଉ ଏଇଟା ଫେର୍ ହେଇ ଦିନ ଟିକେ ଟିକେ କାଟି ଦେଇଛେଁ ଗୁଟେ ଗୁଟେ, ଲକ୍ଷ୍ମୀ ପାଦ ଖାଲି ବନେଇ ଦେଇଛେଁ। ଆଉ ଏଇଟା ଫେର୍ ଦେଖୁନ୍, ମା'ର ବ୍ରତ ଏ, ମା ଆସିଛେ ଘରକେ ବେଲେ ସେ ଫେର୍ କହେଲା ମୋର୍ ଲାଗି ଟିକେ ସୁନେଇ ଦେବୁ କହିକିରି। ଆଉ ତାପନେ ବାନ୍ଧବି କହେଲା ବେଲେ ହଁ କହେଲି, ଆଉ ତାର୍ ଲାଗି ବି କରିଦେଉଛେଁ। ଆଉ ଏଇଟା ଦେଖୁନ୍, ସକାଲୁ ପୁରା ଫଲ୍ ଥି ମୁଇଁ ପୂଜା କରିଦେଇଛେଁ, ଲକ୍ଷ୍ମୀ ବସେଇ ଦେଇଛେଁ। ତାପରେ ସେନୁ ମୁଇଁ ପିଠା ପୁଠି ବନାବି। ଆଉ ପିଠା ପୁଠି ବନାବ ପାଏନ୍ ଛଡ଼ାବ ବେଲେ ଯେନ୍ତା ଲେଟ୍ ହେସି, ତାର୍ ଲାଗି ମୁଇଁ ଆଘୁନୁ ଟିକେ ମହାପ୍ରଭୁକେ ବସେଇ ଦେସି ହେନ୍ତା। ଆଉ ମା ଦେଖୁନ୍, ଏଇଟା କିନି କରୁଛେ, ଦୁବଲଟା ଗନୁଛେ ତାର୍ ଲାଗି, ଯେନ୍ ଦୁବଲଟା ଆଠଟା ଲାଗ୍ସି ବୋଧେ କି 10ଟା, 10ଟା ଦୁବଲଟା ଲାଗ୍ସି। ଆଉ ସେଟାକେ ବାନ୍ଧସନ୍। ଏଇଟା ମୁଇଁ ତ ବାନ୍ଧେ ନିହା, ମାନେ ବ୍ରତ ନିହା ବାନ୍ଧେ, ବାକି ପୂଜାଟା କରିଦଉଛେଁ, କାଏଁଯେ କି ମା ଯାଇଛନ୍ ମହୁଲୁଣି ହେଇ, ମାନେ ମୋର୍ ଶାଶୁ ମା। ଆଉ ମା ଫେର୍ ତ ଆସିଛେ ଖୁବ୍ ଦିନ୍ ହେଲାନ, ହେଇଗଲାନ 15 ଦିନ୍ ପାଖାପାଖି। ଆଉ ତାର୍ ଲାଗି ସେ ଫେର୍ ଟିକେ ତାର୍ ଦେହ ଭଲ୍ ନାଇଁ ଥାଇ। ଦେହ କହିଲେ ତାର୍ ଅପରେସନ୍ କଲୁଁ, ସେ ପାଇଲ୍ସ ଲାଗି ଅପରେସନ୍ ହେଲା, ତାର୍ ଲାଗି ଟିକେ ଭଲ୍ ନାଇଁ ଥାଇ। ଏଖେନ୍ ଟିକେ ଟିକେ ଭଲ୍ ହେଇ ଆସ୍ଲାନ ବେଲେ ଟିକେ ଟିକେ କରି ଲାଗୁଛେ ଯେନ୍ଟା ଯେନ୍ତା ମୋର୍ ସାଙ୍ଗେ। ଆଉ ହେଥିର୍ ଲାଗି ବୋଲି ମୁଇଁ ଭିଡ଼ିଓ ଫିର୍ ବନେଇ ନି ପାରୁଥିଲି। ମା'ର୍ ଦେହ ଭଲ୍ ନାଇଁ ଥାଇ, ତାକେ ସବୁ ତାର୍ ସେବା କରି ଲାଗୁଥିଲା। ସେଥି ଫିର୍ ସେ ବାବୁ ଆମର୍ କାଁ କହେସନ୍ କି ବାବୁକେ ବି ଜର୍, ବାବୁକେ ଟିକେ ଟିକେ ଜର୍ ହଉଥିଲା, ଖାସି ହଉଥିଲା ଖାଲି। ଆଉ ବବାକେ ଆମର୍ ଜର୍ ଖୁବଟେ ହେଇଗଲା। ଏଖେନ୍ ତକ୍ ବି ତାକର୍ ଦେହ ଭଲ୍ ନାଇଁ ହୁଏ। ଆଉ ହେନ୍ତା ହେଇକିରି ହେନ୍ତା ହେଇଯାଉଛେ ବେଲେ ସେନୁ ମତେ ଭିଡ଼ିଓ କରିକି ବି ମନ୍ ନାଇଁ ଲାଗୁଥିଲା ହେଥିର୍ ଲାଗି। ଆଉ ଏଇଟା ଫେର୍ ଦେଖୁନ୍, ସକାଲୁ ସକାଲୁ କେତେ ହରବର୍ ଥି କରିଦେବି ବୋଲି ଭାବୁଥିଲି, ବାକି ହେଇ ନାଇଁ ପାରୁଛେ। ଯେନ୍ ଦିନ ବେଶୀ ଜଲ୍ଦି କରବି କହୁଥିବ, ହେ ଦିନ ହିଁ ନି ହୁଏ, ସବୁଟା ଅସୁବିଧା ହେସି। ଆଉ ସକାଲୁ ଯେତେଦିନ ଗାଧି ଗୁଧା ସାରଲି, ଆଉ ମୁଇଁ ଚାଉଲ୍କେ ପିସିଦେବି ଗ୍ରାଇଣ୍ଡର୍ ଥି ଜଲ୍ଦି କି କହୁଥିଲି ବେଲେ କିନି ଗ୍ରାଇଣ୍ଡର୍ଟା ଆମର୍ ଭାଙ୍ଗି ଯାଇଛେ। ଗ୍ରାଇଣ୍ଡର୍ଟା ତ ନି ଭାଙ୍ଗି, ତାର୍ କଭର୍ଟା ଭାଙ୍ଗି ଯାଇଛେ, ବେଲେ ସେଟା ବି ସଜେଇକରି ଆନବ ହେଲେ କରିହେବା। ତାର୍ ଲାଗି ଫେର୍ ସେନୁ ମୁଇଁ ସିଲ୍ରେ ବାଟ୍ଲି ପିଠଉକେ, ଆଉ ତାର୍ ଲାଗି ବୋଲି ଖୁବ୍ ପାନିଆ ଫେର୍ ହେଇଗଲା। ହେନ୍ତା କେଭେ ତ ବାଟେନି, ବେଲେ ହେନ୍ତା ହେଇଗଲା। ବାକି ପାନିଆ ହେଲେ ବି ଭଲ୍ ହେସି, ହେନ୍ତା କରି କରିଦେଲି ଇଟା। ଆଉ ପାନିଆ ହେଲା ବେଲେ ଆକ୍ଚୁଆଲି ଭଲ୍ ହେଇଥିଲା, ମା କହୁଥାଏ ପାନିଆ କଲୁ ଯେ ବଢ଼ିଆ ହେଇଛେ କହିକିରି। ଆଉ ତାପରେ ଦେଖୁନ୍, ଇଟା ସେନୁ ଘାଣ୍ଟି ଦଉଛେଁ ଦେଖୁନ୍। ଆଉ ପହିଲେ ଇଟା କିନି ପାଏନ୍ ଦେଇଥିଲି, ଚିନି ଦେଇଦେଲି, ଆଉ ତାପରେ ପିଠଉକେ ଦେଇକରି ଘାଣ୍ଟି ଦେଲି, ବେଲେ ସେନୁ ଏନ୍ତା ହେଇଗଲା ଇଟା। ଆଉ ମୁଇଁ ଟିକେ ଇଲାଇଚି, ଲବଙ୍ଗ ଟିକେ ବି ଏଥି ଦେଇ ଦେଇଛେଁ, ଟିକେ ସେଣ୍ଟ ହେଲେ ଭଲ୍ ଲାଗ୍ସି। ବାକି ମା ପସନ୍ଦ ନି କରନ୍, ମାନେ ମୋର୍ ଶାଶୁ ମା ପସନ୍ଦ ନି କରନ୍, ମାନେ ଇଲାଇଚି ଲବଙ୍ଗର ସେଣ୍ଟ ପସନ୍ଦ ନି କରନ୍, ବାକି ହେଲେ ବି ମତେ ଭଲ୍ ଲାଗ୍ସି ବେଲେ ଦେଇ ଦେଇଛେଁ ଟିକେ। ଆଉ ଏଇଟା ଦେଖୁନ୍, ଏନ୍ତା ଘାଣ୍ଟିକରି ଟିକେ ନରମ୍ ଟାଇପ୍ର ଥିବା, ବେଶୀ ଆଁଟ୍ ହେଇଗଲେ ବି ଭଲ୍ ଲାଗେନି। ନରମ୍ ହେବା ବୋଲିକି ତାକେ ମୁଇଁ ଏଥି ଫଗଲୁଲିଆ ଯୋଡ଼େ ଫେର୍ ଦେଇଛେଁ, ଆଉ ଅଟା ଟିକେ ଫେର୍ ଦେଇଛେଁ, ବେଲେ ତାହେଲେ ବହୁତ୍ ନରମ୍ ହେଇଥିଲା, ଭଲ୍ ହେଇଥିଲା। ଆଉ ତାପରେ ସେନୁ ଏଇଟା ହେନ୍ତା ଦେଖୁନ୍, ଗୋଲ୍ ଗୋଲ୍ କରି ଦଉଛୁଁ ଏଇଟା ମା ଆଉ ମୁଇଁ। ଆଉ 10ଟା ମଣ୍ଡା ପହିଲେ କିନି ମହାପ୍ରଭୁ ଲାଗି ଚଢ଼ାବାର୍ ଲାଗି, ପାଏନ୍ ଛଡ଼ାବାର୍ ଲାଗି କରିଦେବି, ଆଉ ତାପରେ ସେନୁ ବାକିଟା ଖାଏବାର୍ ଲାଗି କର୍ମୁ ଆମେ। ବେଲେ ହେନ୍ତା କରି ଦେଖୁନ୍, ଗୁଟେ ଥାଲି ଥି ଏଇଟା 10ଟା ମଣ୍ଡା ଦେଇ ଦଉଛୁଁ, ଆଉ ବାକିଟା ସବୁ ଗୁଟେ ପରାତ୍ ଥି ଏଇଟା ବନେଇ ଦଉଛୁଁ। ଆଉ ମା କହେଲା ଯେ ବେଶୀ କରି ଗୋଲ୍ ଗୋଲ୍ଟା କଲେ ଜଲ୍ଦି ହେବା କହିକିରି ଆମେ ଏଇଟା ଗୋଲ୍ ଗୋଲ୍ କରିଦେଲୁ। ଆଉ ସେନ୍ତା ମଡ଼ା ପିଠା କଲେ ବି ଗୋଲ୍ ହେଇଥିତା, ବାକି କିନି ହେନ୍ତା ନି କରୁଁ, ସବୁ ଗୋଲ୍ ଗୋଲ୍ କରିଦଉଁ କହେଲୁ, ଆଉ ଗୋଲ୍ କରିଦେଲୁ। ଏନ୍ତା କଲୁ ବେଲେ ଜଲ୍ଦି ଉସେରଲା, ନାଇଁ ହେଲେ କିନି ଖୁବ୍ ଟାଇମ୍ ଲାଗିଥିତା ବେଲେ ମା ଠିକ୍ କହେଲା। ଆଉ ଇଟା କିନି ଘାଣ୍ଟବାଟା ଟିକେ ଭଲ୍ ହେଇଥିଲା ଯେ କିନି ସିଝେଇକେ ବି ନି ଲାଗଲା, ମା ନି ସିଝେଇ ଲାଗେ କହେଲା, ଖୁବ୍ ଟିକେ ମାନେ ସିଝି ଯାଇଥିଲା ନ ପିଠଉଟା। ଆଉ ପାନିଆ କରିଥିଲି କିନି ଖୁବ୍ ଟିକେ, ତାହେଲେ ଏନ୍ତା ସିଝିଗଲା ବେଲେ ଏଟା ସିଝେଇ ନି ଲାଗେ, ଆଉ ଏଟା ଏନ୍ତା ନ ରହିଯିବା, ଭଲ୍ ଲାଗ୍ବା କହେଲା ମା ବେଲେ ହଁ କହେଲି। ଆଉ ଏଟା ଫିର୍ ଏନ୍ତା କରି କଲୁ ବେଲେ ପୁରା ବଢ଼ିଆ ହେଇଥିଲା, ମାନେ ନି ସିଝେଇକିରି ବି ଭଲ୍ ହେଇଥିଲା। ପାନିଆ କରି ପିଠଉକେ ଘାଣ୍ଟଲେ ଆକ୍ଚୁଆଲି ଟିକେ ଭଲ୍ ହଉଛେ। ଆଉ ମୁଇଁ ଏଟା ଆଏଜ୍ ଜାନ୍ଲି, ମାନେ ଭୁଲ୍ କରିକିରି ଭଲ୍ଟା ଶିଖ୍ଲି। ପାନିଆ କରି ତ ବାଟିଥିଲି ପିଠଉକେ, ଆଉ ସେଥି ବି ପାଏନ୍ ପୁରା ମଗେ ବାଗିର୍ ଦେଇଦେଲି ବେଲେ କେତେ ପାନିଆ ହେଇଥିବା ଭାବୁନ୍। ପୁରା ସେ ଝୁଣ୍ଟି କାଟ୍ବାର୍ନୁ ଫେର୍ ଆଉ ପାନିଆ ହେଇଯାଇଥିଲା, ହେନ୍ତା ହେଇଯାଇଥିଲା। ହେତ୍କି ଘାଣ୍ଟବ ବେଲେ ଯେନ୍ତା ହେଲେ ଅଣ୍ଟବା ବେଲେ ସିଝି ନି ଯିବା କେଁ ପିଠଉଟା, ସିଝିଗଲା ବେଲେ ତାହେଲେ ଆଉ ସିଝେଇକେ ବି ନାଇଁ ଲାଗଲା। ଆଉ ଏଇଟା ଫେର୍ ଦେଖୁନ୍, ପିଠା ମୋର୍ 10ଟା ମଣ୍ଡା ରେଡ଼ି ହେଇଗଲାନ। ଆଉ ତାପରେ ଇଆଡ଼େ ମୁଇଁ ଖିରି ଟିକେ ବି ବାଢ଼ବି ନେବାର୍ ଲାଗି। ଆଉ ଆଏଜ୍ କିନି ମୁଇଁ ନିଆଁ ନି ଜାଲି, ନିଆଁ ଜାଲିଥିଲେ ଟିକେ ସୁବିଧା ହେଇଯିସି, ମାନେ ନିଆଁ ଫେର୍ ଲାଗ୍ସି ନା ସେଠାନେ। ଆଉ ତାହେଲେ ମୁଇଁ ନିଆଁ ଟିକେ ବି ଜାଲ୍ବି ଏଖେନ୍। ଆଉ ସବୁଠାରୁ କମ୍ କମ୍ ତ କଲି ବେଲେ ଗ୍ୟାସ୍ ଥି ଜଲ୍ଦି କରି କରି ପକାଲି। ଆଉ ଏଇଟା ଦେଖୁନ୍, ଇଆଡ଼େ ଫେର୍ ପୂଜା କରି ପଲେଇ ଆଇଲିନ, ନିଆଁ ନି ଜାଲ୍ଲି ଆଉ ଧରିକିରି। ଆଉ ଏଖେନ୍ ପାଏନ୍ ଛଡ଼ାବି ଏଠାନେ। ଆଉ ଏଇଟା ମା'କେ କହିଲି ଭିଡ଼ିଓ ଟିକେ କରିଦେ ଗୋ ମା, କହିଲେ ସେ କରିଦଉଛେ ଇଆଡ଼ୁ। ବାକି କିନି ସେ ଭଲ୍ସେ କରି ନି ଜାନେ ଆକ୍ଚୁଆଲି, ଯେନ୍ତା କହିବ ସେ ଟ୍ରାଇପୋଡ୍ ପାଖେ ସେଠି ଆଇଥିସି। ମତେ ପୁରା ହସା ଲାଗିଗଲା, ତାକେ କହୁଥିଲି ବେଲେ, ମା ଭିଡ଼ିଓ ଟିକେ କରିଦେ କହିଲି ବେଲେ ସେ ଧରିକିରି ବୋଲିକିରି ପୁରା ଗୁଟେ ସଜେ ଠିଆ ହେଇଛେନ। ଆଉ ଯଦି ହଲା ଟିକେ ସବୁଆଡ଼େ ଦେଖାବୁ କହେବ ବୋଲେ ଖାଲି ସେ ହଲଉଥିବା ନ ସେ ହେଇଥି, ମାନେ ବେଶୀ ହଲାନି ଫେର୍ କହେଲି ବୋଲେ ସେ ଟ୍ରାଇପଡ଼ ଲେଖେ ପୁରା ସେ ଗୁଟେ ସଜେନ ରହିଛେ। ଆଉ ତାପରେ ସେନୁ ଦେଖୁନ୍, ଏଇଟା ମୁଇଁ ଧୂଆଁ ଦେଇ ଦଉଛେଁ। ଆଉ ସେ ଟିକେ ବତଉଥିଲା ମତେ, ସେ ଯେନ୍ତା ପୂଜା କରସି। ଆକ୍ଚୁଆଲି ସବୁନେ ଅଲଗା ଅଲଗା ପୂଜା କରସନ୍, ଆମର୍ ଆଡ଼େ ଟିକେ ଅଲଗା କରସନ୍, ଇଆଡ଼େ ଟିକେ ଅଲଗା କରସନ୍, ସବୁନେ ସେମ୍ ତ ନି କରନ୍ ନା, ଟିକେ ଟିକେ ଅଲଗା ଅଲଗା ଏ। ବେଲେ ସେ ବି ଟିକେ ଟିକେ ବତଉଥିଲା, ଆଉ ବାକି ମୁଇଁ ଇନେ ଯେନ୍ତା କରସି ମୁଇଁ ହେନ୍ତା ନ କରଲି। ହେଲେ ମଡ଼େଇ ଦେଇଥା, ମଡ଼େଇ ଦେସଁ। ହଁ, ଇନେ, ମହାପ୍ରଭୁ ପାସେ। ତୁଳସୀ ପତ୍ର ଆନିଥିଲି। ହଁ, ଅଛି ତୁଳସୀ ପତ୍ର। ଅମରାଟା ଟିକେ ଭଲ୍। ହେଟା କିନ୍ଦରେଇ ଦେ। ଉହଲାଟା କିନ୍ଦରେଇ ଦେ ଟିକେ। ଉହଲାଟା କିନ୍ଦରାବୁ। ଆଉ ଏନ୍ତା ଏନ୍ତା କରବୁ, ଆଉ ଏନ୍ତା ଏନ୍ତା କରିକିରି। ଅଗରବତୀ କିରି ଏନ୍ତା କରସନ୍, ଏନ୍ତା ତିନି ଥର କି ପାଞ୍ଚ ଥର କରିକିରି ତାହାକୁ। ତାପରେ ଇଟା ସେନୁ ମୁଇଁ ପୂଜାପୂଜି ସାରିଦେଲି, ବୋଲେ ମା ଇଟା ବସିଛେ ଆଉ ପୂଜା କରୁଛେ, ସେ ଟିକେ ମୁଇଁ ଫୁଲ୍ ଫୁଲା ଗୁଟେ ଚଢ଼ାବି କହେଲା, ଆଉ ଇଟା ମୁଡ଼ିଆଟେ ମାରବି କହିକିରି କହେଲା ବୋଲେ କର୍ କହେଲି। ଆଉ ସେନୁ ଫେର୍ କିନି ଇଟା ମୁଇଁ ଗୁଟେ ଜିନିଷ୍ଟେ ଭୁଲି ଯାଇଥିଲି ଇଟା ଚଢ଼ାବାର୍କେ, ମାନେ ବ୍ରତଟେ। ମୋର୍ ଶାଶୁ ମା'ର୍ ବ୍ରତକେ ଚଢ଼େଇଥିଲି ଆଉ ମା'ର୍ଟାକେ ନି ଚଢ଼େଇ ବୋଲେ କିନି ସେଟାକେ ସେନୁ ଫେର୍ ହେତାଲା ମୋର୍ ମା ଆନିକରି ଆନ୍ଲା ବୋଲେ ଫେର୍ ଦେଲି, ଦେଲା ବୋଲେ ସେନୁ ଚଢ଼ାଲି। ଆଉ ତାପରେ ହେନ୍ତା କରି ପୂଜାପୂଜି ସବୁ ସର୍ଲା। ବାକି କାଁ କରବ, ପୂଜା ସର୍ଲେ ଫେର୍ ଆମର୍ ଘରେ କେହି ନି ଥେଇ। ବାପା ଫେର୍ ଯାଇଥିଲେ ଗୁଟେ କାହିଁ ଗୁଟେ, ଆଉ ମା ଫେର୍ ପଲେଇଛନ୍ ବୋଲେ ହେଥିର୍ ଲାଗି ଯେତେ ପୂଜା କଲେ ଫେର୍ ସବୁ ଅଧୁରା ଲେଖା ଲାଗ୍ସି। ସଭେ ଘରେ ଥିବେ ଯଦି ପୂଜାପୂଜି ସାରିଦେବ ବୋଲେ ଶାନ୍ତି ଲାଗ୍ସି ମନ୍ଟା। ତାକୁ ବି ଗୋଡ଼ ଗୁଡ଼ା ଟିକେ ଧୁଇଦେବ ଆଉ ଚନ୍ଦନ୍ ଚନ୍ଦନ୍ ଟିକେ ମଖେଇକିରି ତାକୁ ବି ପ୍ରସାଦ୍ ଦେଇଦେବ ବୋଲେ ସରସି ପୂଜାଟା ଲେଖା ଲାଗ୍ସି, କମ୍ପ୍ଲିଟ୍ ହେସି। ବାକି ଆମର୍ଟା ହେନ୍ତା ନି ହେ, ସବୁଦିନ୍ ହେନ୍ତା ହେଇଯିସି, ମାନେ ଯେନ୍ ଦିନେ ଗୁଟେ ଯିବାର୍ ଥିସି। ବୋଲେ ଆଜ୍ ଫେର୍ ହେନ୍ତା ହେଇଛେ, ମା ଫେର୍ ପଲେଇଛନ୍, ବାପା ବି ପଲେଇଛନ୍। ବୋଲେ ହେଲେ ଫେର୍ ଆମେ ଏଇଟା ମା'କେ ପ୍ରସାଦ୍ ପୁର୍ସିଦ୍ ଦେଇଦେବି, ଆଉ ମୁଇଁ ନି ଖାଏନ, ଆଉ ମୁଇଁ ଟାକିଥିବି ଟିକେ ବାଗିର୍ ପାଏନ୍ ପୁନା ଟିକେ ଖାଲି ଜଷ୍ଟ୍ ପିଇଦେବି। ଆଉ ଏଇଟା ଫେର୍ ଦେଖୁନ୍, ପୂଜାପୂଜି ସାର୍ଲି, ଆଉ ଇଆଡ଼େ ଉଠିକିରି ଆସୁଛେଁ, ଏଇଟା ବାବୁ ଫେର୍ ଖାଉଛେ ସିଆଡ଼େ, ତାକେ ଖୁଆବି। ଆଉ ପୂଜା ସରବାର୍କେ ବି କିନି 8:30 ଫେର୍ ହେଇଯାଇଥିଲାନ, ଆଉ ବାବୁ ଉଠି ବି ଯାଇଥିଲାନ, 8 ବଜେକେ ଉଠିଗଲା। ଆଉ ତାକେ ଦେଖୁନ୍ ତ ଖାଉଛେ। ଖାଉଛେ ଖିରି। ଖା। ଆଉ ଏଇଟା ଫେର୍ ପିଠା ପୁଠି ସବୁ ବନେଇକି ରେଡ଼ି ହେଇଯାଇଛେନ, ଦାଏଲ୍ ଫେର୍ ହେଇଗଲାନ, ଆଉ ଖଟା ଟିକେ ରାନ୍ଧବି, ତରକାରୀ ଟିକେ ରାନ୍ଧବି ହେତ୍କିନ। ଆଉ ଭାତ୍ଟା ତ ସିଆଡ଼େ ହେଇଯାଉଛେ, ଚୁଇଲ୍ଥି ବସେଇ ଦେଇଛେଁ ଭାତ୍। ଆଉ ଆଜ୍ କା ଏତ୍କିନ କରବି, ଆଉ ବେଶୀ କିଛି ନି କରେନ। ଆଉ ଆଜିର୍ ଭିଡ଼ିଓକେ ଫେର୍ ଇନେ ଏଣ୍ଡ କରୁଛେଁ, ଛୋଟିଆଟେ ଭିଡ଼ିଓଟା ଆଜିର୍। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲା ତ ଲାଇକ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଆଉ କେହି ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ଫେର୍ ଗୁଟେ।